ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। ବାଦ୍ ପଡ଼ିଥିବାର ସୁଭଦ୍ରା ହିତାଧିକାରୀମାନକୁ ଆଏବା କାଏଲ୍ ଦିଆଯିବା ସାହାଯ୍ୟ ଟଙ୍କା। ସୁଜଳ ଯୋଜନା ଅଧୀନ୍ ଥି ଚଲତି ଆର୍ଥିକ ବଛରେ ଖର୍ଚ୍ଚା ହେବା 1500 କୋଟି ଟଙ୍କା। ରାଜ୍ୟର ସହରାଞ୍ଚଳନ 24 ଘଣ୍ଟିଆ ପିଇବାର ପାଏନ୍ ଯୁଗାବାର୍‌କେ ଚେଷ୍ଟା ଜାରି ରଖିଛନ୍ ସରକାର। ଓମ୍ଫେଡ୍ ଗୁରସ୍‌ର ଦାମ୍ ଲିଟର ପିଛା ବଢ଼ଲା 4 ଟଙ୍କା। ଆଉର୍ ଇ ହପ୍ତା ଶେଷ ତକ୍ କାଲବୈଶାଖୀର ପ୍ରଭାବ ଥି ରାଏଜେ କମବା ତାପମାତ୍ରା, ପାଣିପାଗ ବିଭାଗର ସୂଚନା। ଏଥର ପୂରା ଖବର। ସୁଭଦ୍ରା ଯୋଜନା ଅଧୀନ୍ ଥି ପହେଲା, 2 ନମ୍ବର ଆର୍ 3 ନମ୍ବର କିସ୍ତି ନାଇଁ ପାଇଥିବାର ହିତାଧିକାରୀମାନେ ଆଏବା କାଏଲ୍ ସାହାଯ୍ୟ ଟଙ୍କା ପାଏବେ। ଇଥିର୍ ଲାଗି ମହିଳା ଆଉ ଶିଶୁ ବିକାଶ ବିଭାଗ ତରଫୁ ବିଭାଗର ସମ୍ମିଳନୀ କକ୍ଷନ ଗୁଟେ ଖାସ୍ କାର୍ଯ୍ୟକ୍ରମର ଆୟୋଜନ କରାଯାଇଛେ। କାର୍ଯ୍ୟକ୍ରମ ଥି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ହିତାଧିକାରୀମାନକୁ ସାହାଯ୍ୟ ଟଙ୍କା ବାଣ୍ଟବେ। ସରକାର ଓଡ଼ିଶାର ସହରାଞ୍ଚଳନ 24 ଘଣ୍ଟିଆ ପିଇବାର ପାଏନ୍ ଯୁଗାବାର୍‌କେ ସୁନିଶ୍ଚିତ କରବାର୍ ଲାଗି ଜୋରଦାର ଚେଷ୍ଟା କରିଛନ୍। ଗୃହ ନିର୍ମାଣ ଆର୍ ନଗର ଉନ୍ନୟନ ବିଭାଗର ଅତିରିକ୍ତ ମୁଖ୍ୟ ଶାସନ ସଚିବ ଉଷା ପାଢ଼ୀଙ୍କର ଅଧ୍ୟକ୍ଷତା ଥି ଭୁବନେଶ୍ୱର ଖାରବେଳ ଭବନନ ହେଇଥିବାର ଗୁଟେ ସମୀକ୍ଷା ବୈଠକ ଥି ଜନସ୍ୱାସ୍ଥ୍ୟ ବୈଷୟିକ ସଂଗଠନର 2026-27, 27-28 ଆଉ 28-29 ବଛର ଲାଗି ବାର୍ଷିକ କାର୍ଯ୍ୟ ଖସଡ଼ାକେ ଅନୁମୋଦନ କରାଯାଇଛେ। ସୁଜଳ ଯୋଜନା ଅଧୀନ୍ ଥି 2026-27 ଆର୍ଥିକ ବଛର ଲାଗି ପାଖାପାଖି 1500 କୋଟି ଟଙ୍କା ଖର୍ଚ୍ଚା କରାଯିବା। ଇ ଯୋଜନା ଅଧୀନ୍ ଥି ମୋଟ 544ଟା ପ୍ରକଳ୍ପକେ ଅନୁମୋଦନ ମିଲିଛେ, ଯେନ୍ଥିରୁ 289ଟା ପ୍ରକଳ୍ପ କାମ ଶେଷ ହେଇଛେ। ରାଜ୍ୟର 86ଟା ପୌରାଞ୍ଚଳନ ଇହାଦେ ଦିନକ 452 ନିୟୁତ ଲିଟର ପିଇବାର ପାଏନ୍ ଯୋଗଉଥିବାର ବେଲେ ଖେପ୍ ଖେପ୍ କରି ସବୁ ସହରକେ 24 ଘଣ୍ଟିଆ ସେବା ଥି ସାମିଲ କରାଯିବା। ଇତାର ସହିତେ ପ୍ରକଳ୍ପମାନକର ଅଗ୍ରଗତି ବାବଦେ ସମୀକ୍ଷା କରିକରି ଶ୍ରୀମତୀ ପାଢ଼ୀ ଧାରି ସମିଆ ଭିତରେ ପ୍ରକଳ୍ପ କାମ ଶେଷ କରବାର ଆଉ ପାଣ୍ଠିର ସଠିକ୍ ବ୍ୟବହାର ଉପରେ ଜୋର ଦେଇଛନ୍। ପିଇବାର ପାନିର ଅପବ୍ୟବହାରକେ ରୋକବାର ଲାଗି ସଚେତନତା ବଢ଼ାବାର ଲାଗି ଭିଲ୍ ଶ୍ରୀମତୀ ପାଢ଼ୀ ନିର୍ଦ୍ଦେଶ ଦେଇଛନ୍। ରାଏଜେ ଆଏଜଠାନୁ ଓମ୍ଫେଡ୍ ଗୁରସ୍ ଦାମ୍ ବଢ଼ିଛେ। ଧାରିଜ୍ ମୂଲ୍ୟନୁ ଲିଟର ପିଛା ଗୁରସ୍‌ର ଦାମ୍ 4 ଟଙ୍କା ବଢ଼ିଛେ। ଓମ୍ଫେଡ୍ ତରଫୁ ଜାରି ହେଇଥିବାର ଇ ବଢ଼ିଥିବାର ଦାମ୍ ତାଲିକା ଅନୁସାରେ ଟୋଣ୍ଡ ଗୁରସ୍ ଲିଟର ପିଛା 50ନୁ 54 ଟଙ୍କାକେ ବଢ଼ିଥିବାର ବେଲେ ପ୍ରିମିୟମ ଗୁରସ୍ 54ନୁ 58 ଟଙ୍କାକେ ବଢ଼ିଛେ। ସେନ୍ତା ଗୋଲ୍ଡ ପ୍ରିମିୟମ ଗୁରସ୍ 56ନୁ 60 ଟଙ୍କା ଆଉ ପ୍ରିମିୟମ ପ୍ଲସ୍ ଗୁରସ୍ 60ନୁ 64 ଟଙ୍କାକେ ବଢ଼ିଛେ। ଆଘନୁ ଇ ବାବଦେ ଓମ୍ଫେଡ୍ ତରଫୁ ବିଜ୍ଞପ୍ତି ବାହାରିଥିଲା। ଗୁରସ୍‌ର ଦାମ୍ ବଢ଼ବାର୍‌ନୁ ଗୁରସ୍ ଚାଷୀମାନେ ଲାଭ ପାଏବେ ବୋଲି ପ୍ରାଣୀ ସମ୍ପଦ ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ କହିଛନ୍। ସେ କହିଛନ୍, ବହୁତ ଦିନ ହେବା ଓମ୍ଫେଡ୍ ଗୁରସ୍‌ର ଦାମ୍ ନାଇଁ ବଢ଼ିଥାଇ। ଚାଷୀମାନକର କଲ୍ୟାଣ ଲାଗି ଅଏତକା ଦାମ୍ ଥି ସରକାର ଗୁରସ୍ ଘିନବେ। ପ୍ରକ୍ରିୟାକରଣ ଆଉ ପରିବହନ ଖର୍ଚ୍ଚା ବଢ଼ୁଥିବାନୁ ଗୁରସ୍‌ର ଦାମ୍ ବଢ଼ାବାର ଆବଶ୍ୟକ ଥିଲା ବୋଲି ମନ୍ତ୍ରୀ ଶ୍ରୀ ମଲ୍ଲିକ କହିଛନ୍। ଏବେ ବର୍ତ୍ତମାନ ମାର୍କେଟରେ ଚାଷୀଙ୍କର ହିତ ପାଇଁ ଚାଷୀଙ୍କ ମଧ୍ୟ ଆମେ ପରଚେସ୍ ମଧ୍ୟ ଅଧିକା ରେଟ୍‌ରେ କରିବୁ। ବର୍ତ୍ତମାନ ଅଲଗା ଟ୍ରାନ୍ସପୋର୍ଟେସନ, ତାର ପ୍ରୋସେସିଂ, ଏସବୁର ମଧ୍ୟ ଏବେ କଷ୍ଟ ବଢ଼ିଛି। ସେଥିପାଇଁ ଆମେ ଗୋଟିଏ ଲିଟର ପିଛା ବା ପ୍ୟାକେଟ ପିଛା 2 ଟଙ୍କା, ଲିଟର ପିଛା ଆମେ 4 ଟଙ୍କା ବୃଦ୍ଧି କରିଛୁ। ଯୋଉଟା ଅଛି ଗୋଲ୍ଡ ପ୍ରିମିୟମ ଆପଣଙ୍କର 56 ଟଙ୍କା ଥିଲା, ବର୍ତ୍ତମାନ ସେଇଟା ବୃଦ୍ଧି ପାଇଛି 60 ଟଙ୍କା ଲିଟର। ଟୋଣ୍ଡ ମିଲ୍କ ଥିଲା 50 ଟଙ୍କା ଥିଲା, ବର୍ତ୍ତମାନ 54 ଟଙ୍କା ହେଇଛି। ଆଧାର କାର୍ଡର ଆକୃତି ପରିବର୍ତ୍ତନ ବାବଦ ପ୍ରସାରିତ ହେଉଥିବାର ଖବରକେ ଇଲେକ୍ଟ୍ରୋନିକ୍ସ ଆଉ ସୂଚନା ପ୍ରଯୁକ୍ତିବିଦ୍ୟା ମନ୍ତ୍ରଣାଳୟ ଖଣ୍ଡନ କରିଛେ। ମିଲିଥିବାର ସୂଚନା ଅନୁସାରେ କେତେଟା ଗଣମାଧ୍ୟମ ଥି ଇ ବଛର ଶେଷ ତକ୍ ଆଧାର କାର୍ଡ ଖାଲି ଫଟୋ ଆର୍ କ୍ୟୁଆର୍ କୋଡ୍ ଥି ସୀମିତ ରହେବା ବୋଲି ଖବର ପ୍ରସାରିତ ହେଇଥିଲା। ସେଟାକେ ମନ୍ତ୍ରଣାଳୟ ଅସ୍ୱୀକାର କରିକରି ଇ ବାବଦେ ସ୍ପଷ୍ଟୀକରଣ ଜାରି କରିଛେ। ମନ୍ତ୍ରଣାଳୟ ତରଫୁ ଜାରି ହେଇଥିବାର ସ୍ପଷ୍ଟୀକରଣ ଥି କୁହାଯାଇଛି ଯେ, ଇହାଦେ କେନ୍ସି ପ୍ରକାର ପରିବର୍ତ୍ତନର ଯୋଜନା ନାଇଁନ ଆଉ ଲୋକମାନକୁ ଇସବୁ ଖବର ଉପରେ ବିଶ୍ୱାସ ନାଇଁ କରବାର୍‌କେ ମନ୍ତ୍ରଣାଳୟ ତରଫୁ ପରାମର୍ଶ ଦିଆଯାଇଛେ। ଆଧାର ବାବଦ ସଠିକ୍ ସୂଚନା ଲାଗି ୟୁଆଇଡିଏଆଇର ଅଫିସିଆଲ ସାମାଜିକ ଗଣମାଧ୍ୟମ ପ୍ଲାଟଫର୍ମ ଆଉ ପତ୍ର ସୂଚନା କାର୍ଯ୍ୟାଳୟ, ପିଆଇବି ତରଫୁ ଜାରି ହେଇଥିବାର ପ୍ରେସ୍ ବିଜ୍ଞପ୍ତିକେ ଅନୁସରଣ କରବାର୍ ଲାଗି କୁହାଯାଇଛେ। ରାଜ୍ୟ ଉଚ୍ଚଶିକ୍ଷା ବିଭାଗ ତରଫୁ ଭୁବନେଶ୍ୱର ଲୋକସେବା ଭବନନ ଜାତୀୟ ଶିକ୍ଷାନୀତି 2020ର କାର୍ଯ୍ୟକାରିତାକେ ନେଇକରି ଚାଲିଥିବାର ପ୍ରଜ୍ଞା ପ୍ରେରଣା କର୍ମଶାଲାର ଉଦ୍‌ଯାପନୀ ସମାରୋହ ଥି ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ଯୋଗ ଦେଇଛନ୍। ଗଲାକାଲିଠାନୁ ମୂଲ ହେଇଥିବାର ଜାତୀୟ ଶିକ୍ଷାନୀତି କର୍ମଶାଲା ଥି ଉଦ୍‌ବୋଧନ ଦେଇକରି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍, ଓଡ଼ିଶା ଶିକ୍ଷା କ୍ଷେତ୍ର ଥି ଗୁଟେ ଆଗଧାଡ଼ିର ରାଜ୍ୟ ହେଇକରି ବୈପ୍ଳବିକ ପରିବର୍ତ୍ତନ ଆନିଛେ। ଇ କର୍ମଶାଲା ହେଉଛେ ଗୁଟେ ମୌଳିକ ପ୍ଲାଟଫର୍ମ, ଯେନ୍ଥି ଦେଶର ଶ୍ରେଷ୍ଠ ଶିକ୍ଷାବିତ୍ ଆଉ ନୀତି ନିର୍ଦ୍ଧାରକମାନେ ଏକଠାନିଆ ହେଇକରି ଛାତ୍ରଛାତ୍ରୀମାନକର ସୁରକ୍ଷିତ ଭବିଷ୍ୟତ ନିର୍ଦ୍ଧାରଣ କରବାର୍ ଦିଗେ ଚେଷ୍ଟା କରୁଛନ୍। ଭୁବନେଶ୍ୱର 2 ନମ୍ବର ୟୁନିଟ୍ ଅଶୋକନଗରନ ଥିବାର ଆଘର ସରକାରୀ ପ୍ରାଥମିକ ବିଦ୍ୟାଲୟନ ଆଏବା କାଏଲ୍ ହେବାରକେ ଥିବାର ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି କାର୍ଯ୍ୟକ୍ରମ ବନ୍ଦ ରହେବା। ରାଏଜେ ହେଉଥିବାର ଜବର ଖରାକେ ନଜର ଥି ରଖିକରି ଇ ନିଷ୍ପତ୍ତି ନିଆଯାଇଥିବାର ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ମିଲିଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଗଣତାନ୍ତ୍ରିକ ମୂଲ୍ୟବୋଧର ରକ୍ଷା ଦିଗେ ଗଣମାଧ୍ୟମର ଭୂମିକା ବହୁତ ଜରୁରୀ ଆଏ। ଇତାକେ ନଜର ଥି ରଖିକରି ଆଏଜ୍ ବିଶ୍ୱ ପ୍ରେସ୍ ସ୍ୱାଧୀନତା ଦିବସ ପାଲନ କରାଯାଉଛେ। ଇ ବଛର ଇ ଦିବସର ବାର୍ତ୍ତା ହେଉଛେ ଶାନ୍ତି ଥି ଭବିଷ୍ୟତ ଗଠନ, ମାନବାଧିକାର ବିକାଶ ଆଉର୍ ସୁରକ୍ଷା ଲାଗି ପ୍ରେସ୍ ସ୍ୱାଧୀନତାକେ ତହକାବାର। ଜାତିସଂଘର ସାଧାରଣ ପରିଷଦ 1993 ମସିହା ଥି ଆଜିର ଦିନକେ ବିଶ୍ୱ ପ୍ରେସ୍ ସ୍ୱାଧୀନତା ଦିବସ ଭାବେ ପାଲନ କରବାର ଲାଗି ଘୋଷଣା କରିଥିଲା। ପୁର୍ଥିନ ଶାନ୍ତି ଆଉ ପ୍ରଗତି ଲାଗି ସ୍ୱାଧୀନ, ସଶକ୍ତ ଆର୍ ଉତ୍ତରଦାୟୀ ଗଣତନ୍ତ୍ର ବହୁତ ଜରୁରୀ ଆଏ। ଇହାଦେର ସ୍ଥିତି ଥି ସାମାଜିକ ଗଣମାଧ୍ୟମ ସୂଚନା ପ୍ରସାରଣ କ୍ଷେତ୍ର ଥି ସାରା ପୁର୍ଥିନ ବଡ଼ ଭୂମିକା ନିଭଉଛେ। ଗଣମାଧ୍ୟମର ସ୍ୱାଧୀନତା ଲାଗି ସାମୂହିକ ଚେଷ୍ଟା ଜରୁରୀ ଆଏ। ଇଥିଲାଗି ଆଏଜ୍ ଭିନ୍ ଭିନ୍ ଅନୁଷ୍ଠାନ ଆର୍ ସଂଗଠନ ତରଫୁ କାର୍ଯ୍ୟକ୍ରମମାନ ଆୟୋଜନ କରାଯାଇଛେ। ବିଶ୍ୱ ପ୍ରେସ୍ ସ୍ୱାଧୀନତା ଦିବସ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗଣମାଧ୍ୟମକେ ଶୁଭେଚ୍ଛା ଜନାବାର ସହିତେ ତାଙ୍କର ବାର୍ତ୍ତା ଥି କହିଛନ୍, ଗୁଟେ ମୁକ୍ତ ଆଉ ଦାୟିତ୍ୱପୂର୍ଣ୍ଣ ପ୍ରେସ୍ ଗଣତନ୍ତ୍ର ଲାଗି ଜରୁରୀ ଆଏ। ପ୍ରେସ୍ ସ୍ୱାଧୀନତାକେ ବଜାୟ ରଖବାର ଆଉ ସତ୍ୟପୂର୍ଣ୍ଣ ନିର୍ଭୀକ ସାମ୍ବାଦିକତାକେ ସମର୍ଥନ କରବାର ଲାଗି ସରକାର ପ୍ରତିଶ୍ରୁତିବଦ୍ଧ ଆନ୍। ବିଶ୍ୱ ପ୍ରେସ୍ ସ୍ୱାଧୀନତା ଦିବସ ଅବସରେ ଢେଙ୍କାନାଳ ଭାରତୀୟ ଜନସଞ୍ଚାର ସଂସ୍ଥାନର ଆଞ୍ଚଲିକ ନିର୍ଦ୍ଦେଶକ ପ୍ରୋଫେସର ଆନନ୍ଦ ପ୍ରଧାନ ଆକାଶବାଣୀକେ କହିଛନ୍ कि सूचनाएं ही हमें सशक्त बनाती हैं, जानकारियां ही हमें सशक्त बनाती हैं, हमें तैयार करती हैं किसी भी खतरे से निपटने के लिए और किसी भी जो अपॉर्चुनिटीज हैं, उनका इस्तेमाल करने के लिए। एक मजबूत लोकतंत्र के लिए स्वतंत्र प्रेस अनिवार्य है और इसीलिए दुनिया भर में आज प्रेस की स्वतंत्रता की सेलिब्रेट किया जा रहा है, का एक सम्मान किया जा रहा है और हमें भारत जैसे लोकतांत्रिक और विकासशील देश में भी प्रेस की स्वतंत्रता को मजबूत करने के लिए काम करना चाहिए। ମେଡିକାଲ ପାଠ୍ୟକ୍ରମ ଥି ନାଁ ଲେଖା ଲାଗି ଆଏଜ୍ ନିଟ୍ ୟୁଜି ପ୍ରବେଶିକା ପରୀକ୍ଷା ହେଇଛେ। ଦେଶ୍ ଆର୍ ଦେଶ୍ ବାହାରେ 5000ନୁ ଅଏତ୍କା ପରୀକ୍ଷା କେନ୍ଦ୍ରନ 22 ଲାଖ୍ନୁ ଅଏତ୍କା ଛାତ୍ରଛାତ୍ରୀ ପରୀକ୍ଷା ଦେଇଛନ୍। ଦେଶେ 22 ଲାଖ୍ନୁ ଅଏତ୍କା ଛାତ୍ରଛାତ୍ରୀ 556ଟା ସହରନ ପରୀକ୍ଷା ଦେଇଛନ୍। ଓଡ଼ିଆ ସହିତେ 13ଟା ଭାଷା ଥି ଇ ସର୍ବଭାରତୀୟ ପରୀକ୍ଷା କରାଯାଇଛେ। ଜାତୀୟ ପରୀକ୍ଷଣ ସଂସ୍ଥା ଏନ୍ଟିଏ ତରଫୁ କରାଯାଉଥିବାର ଇ ପରୀକ୍ଷା ଦୁଇପହରର 2 ବଜେନୁ ମୂଲ୍ ହେଇକରି ବେଲବୁଡ଼ର 5 ବଜେ ଶେଷ ହେଇଛେ। ବୌଦ୍ଧ ଜିଲ୍ଲା ରାଷ୍ଟ୍ରୀୟ ସ୍ୱୟଂସେବକ ସଂଘ ତରଫୁ ଜିଲ୍ଲା ସଂସ୍କୃତି ଭବନନ ସୃଷ୍ଟିର ପହେଲା ସାମ୍ବାଦିକ ଦେବର୍ଷି ନାରଦ ଜୟନ୍ତୀ ପାଲିତ ହେଇଯାଇଛେ। କାର୍ଯ୍ୟକ୍ରମ ଥି ଅତିଥିମାନେ ଯୋଗ ଦେଇକରି ମହର୍ଷି ନାରଦଙ୍କର ଜୀବନ ଚରିତ ଆଲୋଚନା କରବାର ସହିତେ ତାଙ୍କର ରାହା ଅନୁସରଣ କରିକରି ମୂଲ୍ୟବୋଧ ଭିତ୍ତିକ ସମ୍ବାଦ ପରିବେଷଣ କରବାର ବାବଦେ ମତ ଦେଇଥିଲେ। କଳାହାଣ୍ଡି ଜିଲ୍ଲା ଭବାନୀପାଟଣାଠାରେ ବିଶ୍ୱ ପ୍ରେସ୍ ସ୍ୱାଧୀନତା ଦିବସ ପାଲିତ ହେଇଯାଇଛେ। କାର୍ଯ୍ୟକ୍ରମ ଥି ମୁଖ୍ୟ ଅତିଥି ଭାବେ ପଦ୍ମଶ୍ରୀ ପଟ୍ଟାୟତ ସାହୁ ଯୋଗ ଦେଇକରି ପ୍ରେସ୍ ସ୍ୱାଧୀନତା ଦିବସ ବାବଦେ ତଥ୍ୟ ରଖିଥିଲେ। କାର୍ଯ୍ୟକ୍ରମ ଥି ଜିଲ୍ଲାର ସବୁ ସାମ୍ବାଦିକ ଆର୍ ବୁଦ୍ଧିଜୀବୀମାନେ ଯୋଗ ଦେଇଥିଲେ। ଭୁବନେଶ୍ୱରର ବିଶ୍ୱ ଦକ୍ଷତା କେନ୍ଦ୍ରନ ଇ ବଛର ମାର୍ଚ୍ଚ ମାସର ପାଠ୍ୟକ୍ରମ ଥି ନାଁ ଲେଖା ଲାଗି ଅନଲାଇନ୍ ଆବେଦନ ସମୟାକେ ବଢ଼ାଯାଇଛେ। ଇଚ୍ଛୁକ ଛାତ୍ରଛାତ୍ରୀ ଇଥିର୍ ଲାଗି ଆଏବା 15 ତାରିଖ ତକ୍ ଆବେଦନ କରିପାରବେ। ଇ ମାସର 31 ତାରିଖ ଥି ପାଠ୍ୟକ୍ରମ ଥି ନାଁ ଲେଖାବାର ଲାଗି ଅନଲାଇନ୍ ପ୍ରବେଶିକା ପରୀକ୍ଷା ହେବା ବୋଲି ବିଶ୍ୱ ଦକ୍ଷତା କେନ୍ଦ୍ର ତରଫୁ ସୂଚନା ଦିଆଯାଇଛେ। ଓଡ଼ିଶା ଜିମ୍ନାଷ୍ଟିକ୍ ଆସୋସିଏସନ୍ ଆର୍ ଓଡ଼ିଶା ସରକାରଙ୍କର କ୍ରୀଡ଼ା ଆଉ ଯୁବସେବା ବିଭାଗ ତରଫୁ ହେଇଥିବାର ଜୁନିୟର ଆଉ ସିନିୟର ଜାତୀୟ ଜିମ୍ନାଷ୍ଟିକ୍ ଚାମ୍ପିଅନସିପ୍ 2026-27ର ଉଦ୍ଯାପନୀ ସମାରୋହ ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ ହେଇଛେ। ପୁରୀ ଲୋକସଭା ସାଂସଦ ସମ୍ବିତ ପାତ୍ର କାର୍ଯ୍ୟକ୍ରମ ଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି କୃତି ପ୍ରତିଯୋଗୀଙ୍କୁ ପୁରସ୍କୃତ କରିଛନ୍। ଦକ୍ଷିଣ ପୂର୍ବ ବଙ୍ଗୋପସାଗର ଆର୍ ତାର୍ ପାଖର ଇଲାକାନ ଘୂର୍ଣ୍ଣିବଳୟ ହେବାର ସମ୍ଭାବନା ରହିଛେ। ଗୁଟେ ବିଦେଶୀ ପାଣିପାଗ ସଂସ୍ଥାର ଆକଳନ ଅନୁସାରେ ଘୂର୍ଣ୍ଣିବଳୟ ବାତ୍ୟାର ରୂପ ନେଇପାରେ। ହେଲେ ଭାରତୀୟ ପାଣିପାଗ ବିଭାଗ ତରଫୁ ଇ ବାବଦେ କେନ୍ସି ସ୍ପଷ୍ଟ ସୂଚନା ନାଇଁ ମିଲି। ଭାରତୀୟ ପାଣିପାଗ ବିଭାଗର ମହାନିର୍ଦ୍ଦେଶକ ମୃତ୍ୟୁଞ୍ଜୟ ମହାପାତ୍ର କହିଛନ୍, ଇହାଦେ ତକ୍ ବାତ୍ୟାର କେନ୍ସି ସମ୍ଭାବନା ନାଇଁ ଥିବାନୁ ରାଜ୍ୟବାସୀ ଡରବାର କାରଣ ନାଇଁନ। ସିଆଡ଼େ ରାଜସ୍ୱ ଆର୍ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍, ଆଇଏମଡି ତରଫୁ ବାତ୍ୟାକେ ନେଇକରି କେନ୍ସି ସୂଚନା ଜାରି ନାଇଁ କରାଯାଇ। ହେଲେ ପରିସ୍ଥିତିକେ ନଜର ଥି ରଖିକରି ସରକାର ସତର୍କ ଆର୍ ସଜାଗ ରହିଛନ୍ ବୋଲି ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍। ଇ ହପ୍ତାର ଶେଷ ତକ୍ ରାଜ୍ୟର ଭିନ୍ ଭିନ୍ ଇଲାକାନ କାଲବୈଶାଖୀର ପ୍ରଭାବ ରହେବା ଆଉ ଇତାର ବଲେ ରାଏଜେ ତାପମାତ୍ରା କମବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଭାଗ ସୂଚନା ଦେଇଛେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ବାଦ୍ ପଡ଼ିଥିବାର ସୁଭଦ୍ରା ହିତାଧିକାରୀମାନକୁ ଆଏବା କାଏଲ୍ ଦିଆଯିବା ସାହାସ ଟଙ୍କା। ସୁଜଳ ଯୋଜନା ଅଧୀନ ଥି ଚଲତି ଆର୍ଥିକ ବଛରେ ଖର୍ଚ୍ଚା ହେବା 1500 କୋଟି ଟଙ୍କା। ଓମଫେଡ୍ ଗୁରସ୍‌ର ଦାମ୍ ଲିଟର ପିଛା ବଢ଼ଲା 4 ଟଙ୍କା। ଆଉ ଇ ହପ୍ତା ଶେଷ ତକ୍ କାଲବୈଶାଖୀର ପ୍ରଭାବ ଥି ରାଏଜେ କମବା ତାପମାତ୍ରା, ପାଣିପାଗ ବିଭାଗର ସୂଚନା। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।